Hey guys, good morning, Happy New Year 2024। ଦିଲ୍ ସେ କରୁଛେଁ ଆମେ ଘରେ ଥାଇକରି ତମକୁ Happy New Year wish. I Hope କି ଆପଣମାନଙ୍କର ଘରେ ପରିବାର ସବୁ ଭଲରେ ଥିବ ଆଉ ନିଜେ ବି ଭଲରେ ଥିବ। ଆଉ 2024 ତ ଏଣ୍ଟ୍ରି କରିଗଲାନ, ଖୁସିରେ 2024ର ଯେନ୍ ଫାର୍ଷ୍ଟ ପଲ୍ଟା ଭଲରେ ବିତେଇଥିବ, ମାନେ ରାତିରେ 12 ବଜେ ଟାଇମ୍ରେ। ଆଉ ମୋର୍ ତରଫରୁ ନିଜର, ମାନେ ସବକୁ ମୋର୍ ତରଫରୁ, ମୋର୍ ଫ୍ୟାମିଲି ତରଫରୁ ଆଉ ମୋର୍ ଯେତେ ବି ୟୁଟ୍ୟୁବ୍ ଫ୍ୟାମିଲିକେ ଦିଲ୍ ସେ ହ୍ୟାପି ନ୍ୟୁ ଇୟର୍ 2024। ଆଉ ଭଲସେ ରହ, ଖୁସିରେ ରହ। ଏନ୍ତା ବି ଆଜି ଦିନଟା କାଣା ପଡ଼ିଛେ, ସୋମବାର ପଡ଼ିଛେ ଭାଇ। ଦେଖ, ଆଉ ରିଆଲିଟି ଜିନିଷ୍ କହେମି ବେଲେ ଦେଖ, ଭୋଜି କରବାଟା କି ପିକନିକ୍ କରବାଟା ସବୁଦିନ କରିପାରବ, କିନ୍ତୁ ନୂଆ ବର୍ଷ ନୂଆ ଦିନରେ ଲୋକ୍ ଭୋଜି କରସନ୍, ପିକନିକ୍ କରସନ୍, ଆକ୍ଚୁଆଲି ହେନ୍ତା ନି କରବାର୍ କଥା ମୋର୍ ହିସାବରେ। କାହାର ହିସାବରେ କେନ୍ତା ମୁଇଁ କହି ନି ପାରେ, ମୋର୍ ହିସାବରେ ନି କରବାର୍ କଥା। କାଏଁ ଯେ ନୂଆ ବର୍ଷର ନୂଆ ଦିନଟେ ଭଲସେ ବିତେବାର୍ କଥା। ପହଲା ଭଗବାନକେ ମାଗବାର୍ କଥା କି ଇ ଦିନଟା ଭଲସେ ବିତୁ, ଯେନ୍ତା କି ପ୍ରଥମ ଦିନ, ପହଲା ଦିନ ଯେନ୍ତା ବିତବା, ମାନେ ସେ ବର୍ଷର ସବୁ ଦିନଟା ହେନ୍ତା ଭଲସେ ବିତବା। କିନ୍ତୁ ଲୋକ୍ କାଏଁ କରସନ୍, ମାନେ ଜାନୁଆରୀ 1 ତାରିଖ ଦିନ ଫାର୍ଷ୍ଟ ଦିନ ହିଁ ମଦ ପାଏନ୍ ପିଇକରି ଖରାପ କରସନ୍ ତାଙ୍କର ସେ ପହଲା ଦିନକେ, ମାନେ ତାଙ୍କର ଦିନଟା ହେନ୍ତା ଏକା ବି, ସେଟା ରାଇଟ୍ ଜିନିଷ୍ ଏ। ତ ହେଥିର୍ଲାଗି ଯେନ୍ ମାନେ ବି କରୁଛ, ଆଜି ତ ସୋମବାର, ଆମେ ତ ପିକନିକ୍ ନାଇଁ ମାନୁ, ଲେକିନ୍ ଆଗକେ ମାନମୁ, 2-3 ତାରିଖ ଆଡ଼େ ଆଗକେ ମାନମୁ, ତ ସେଥିରେ ବ୍ଲଗ୍ ଆସବା, ଚିନ୍ତା ନାଇଁ କର। ଲେକିନ୍ ସୋମବାର ଦିନେ ମନ୍ଦିର ଯିବାର ଅଛେ, କାଣା କରବାର ଅଛେ, ଆଜି ବ୍ଲଗିଂ ବି ବନବା। ଏଇଟା ଖାଲି ୱିଶିଂ ଭିଡ଼ିଓ ଏ। ତ ସବକୁ ମୋର୍ ତରଫରୁ 2024 ଉପଲକ୍ଷେ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଜ୍ଞାପନ ଏ। ଆଉ 2024ରେ କିଛି ୟୁନିକ୍ କର୍ମା। ଆମର YT family, YouTube family ମୁଇଁ ରିକ୍ୱେଷ୍ଟ କରୁଛେଁ କି ଚ୍ୟାନେଲ୍କେ ସେୟାର କର, ଜ୍ୟାଦା ସେ ଜ୍ୟାଦା ଲାଇକ୍, ସେୟାର, ସବସ୍କ୍ରାଇବ୍ ଦବେଇ କରି ରଖ। ଆଉ ଭାଇ, ଯଦି ଯେନ୍ ମାନେ ବି ଆଜି ପିକନିକ୍ କରୁଛ ସୋମବାର ଦିନ କି ପାର୍ଟି କରୁଛ, ଜାଣା କରୁଛ, ବେଶୀ କିଛି ବୋଲେ ସୋମବାର ହୋ, ଯେ କରବାର ଲୋକ୍ କର, ମନା ନିନ, କିନ୍ତୁ ମୁଇଁ ତ ନି କରେ, କାଏଁ ଶିବ ଭକ୍ତ ଅଲରେଡ଼ି ମୁଇଁ ଏ, ବୋଲବମ୍ ବି ଯାଏସି ଜାନିଛ। ହେଥିର୍ଲାଗି ସୋମବାର ଦିନ କିଛି ଏତ୍କି ମାଂସ ଫାଂସ କିଛି ଜିନିଷ୍ ସେନ୍ତି ନି ଚଲେ। ତ ନାଇଁ ମାନୁ, ଘରେ ତ ନି ମାନନ୍, କେହି ନି ମାନ, ବେଶୀ ଲୋକ୍ ନି ମାନ ମୋର୍ ହିସାବରେ। ଯେତେ ଲୋକ୍ ମୋର୍ କଣ୍ଟାକ୍ଟରେ ଅଛନ୍ ମୁଇଁ ଜାନସି। ପ୍ରାୟ ଲୋକ୍ ଯାହାର ଯାହାର ବ୍ଲଗ୍ ବି ଦେଖସି, ଅଗ୍ନି ଦାଦା ବି, ତାପରେ ଆଲୋକ ବି, ଆଲୋକ ଘରେ ବି, ମାନେ କେହି ନି ମାନନ୍ ଦେଖ ଆଜି। ଯେନ୍ ମାନବାର ଲୋକ୍ ରବିବାର ଦିନ କାଲି ମାନି ସାରଲେନ, ଆର୍ ମାନବାର ଲୋକ୍ କାଲକେ ମଙ୍ଗଳବାର ମାନବେ। ତ ମଙ୍ଗଳବାର ମାନବାଟା ବେଷ୍ଟ ଆକ୍ଚୁଆଲି। ମଙ୍ଗଳବାର ମାନ, ବୁଧବାର ମାନ, ଆଗକେ ମାନ, ଜାନୁଆରୀ ଦିନ ଅଛେ ୟାର। ଆଜିର୍ ଦିନଟାରେ ମନ୍ଦିର ଯ, ଆରାମସେ ଭଗବାନକେ ପୂଜା ପ୍ରାର୍ଥନା କର, ନିଜର ପରିବାର ଖୁସିରେ ରହୁ ବୋଲି ମନ୍ନତ ମାଗ, ଆଉ ଘର ପରିବାର ସୁଖରେ ସଂସାରରେ ଚଲୁ, ହେନ୍ତା ଜିନିଷଟା ମାଗ। ଖରାପ ଜିନିଷ ବ୍ୟବହାର ନି କର। ଆଜି ଯଦି ଖରାପ ଜିନିଷ ଆଜି ଷ୍ଟାର୍ଟିଂ ନ କରିଦେମା ନା, ଭଗବାନ କାଣା ଭାବବେ, ତ ପହଲା ଦିନୁ ଖରାପ ହେବାକେ ଚାହୁଁଛେ, ଖରାପ ଜିନିଷ ୟୁଜ୍ କରୁଛେ। ତ ହେଥିର୍ଲାଗି ସବକୁ ମୋର୍ ତରଫରୁ ରିକ୍ୱେଷ୍ଟ ହେ କି ସବେ ଭଲ୍ ଜିନିଷ, ଆଜି ଉପାସ ରହ ପାରୁଛେ ବୋଲେ ମନ୍ଦିର ଯ, ସକାଲୁ ଉଠିକରି ଦର୍ଶନ କର ଭଗବାନକେ, ଖୁସିରେ ରହ, ନିଜର ସଂସାର ଭଲସେ ଚଲବା। ଆଉ ଆଗକେ 2024ରେ ଏନ୍ତା କିଛି କର ନିଜର ବୁଆ ମା ଲାଗି, ନିଜର ସପନା ଲାଗି, ନିଜର ଡ୍ରିମ୍ ଲାଗି, ନିଜର ଘରର୍ ଲାଗି ବହୁତ କିଛି କରିପାରବ। 2023 ତ ଦେଖୁ ଦେଖୁ ବିତିଗଲା, କିଛି କରି ନାଇଁ ପାରନୁ ଆର୍ ନାଇଁ ହେଇ, କିନ୍ତୁ 2024ରେ ବହୁତ କିଛି କରବାର ଅଛେ। ପ୍ଲାନିଂ କର, ସମୟ ଏବେ ଷ୍ଟାର୍ଟ ହେଇଛେ। ହେନ୍ତା ଯଦି କହମା ବେଲେ ଦେଖୁ ଦେଖୁ 2024 ବି ଚାଲିଯିବା। 2023ରେ ବି ତ ହେନ୍ତା ବୋଲୁଥିଲୁ ନା, ଏନ୍ତା କର୍ମା, ସେନ୍ତା କର୍ମା, ସେନ୍ତା କର୍ମା, ଲେକିନ୍ କିଛି ନାଇଁ ହେଇପାରିଲା। ତ କିଛି କଥା ନାଇଁ, जो भी होता है अच्छे के लिए होता है। କହେସନ୍ ପରେ ଜାଣା ବି ହଉଛେ, ଗଲା, କିଛି କଥା ନାଇଁ। 2024 ତ ଏଣ୍ଟ୍ରି କଲା। ଆଉ ଯେନ୍ ମାନଙ୍କର କହେସନ୍ ପରେ ଲାଇଫ୍ରେ 2024 ମିଲଲା, ଦେଖ ବହୁତ ସାରା ଲୋକ୍ କାଲି କିଏ ଆକ୍ସିଡେଣ୍ଟ ହେଇଥିବା, କିଏ କାଣା ହେଇଥିବା, 1-1 ଘଣ୍ଟା ଲାଗି ବି ଲୋକ୍ 2024କେ ଭେଟି ନି ପାରିଦେବେ। କିନ୍ତୁ ଆମେ ନିଜେ ଭାବ, ଭଗବାନ ଆମକୁ ଏତେ ବଢ଼ିଆ ଦୁନିଆଟେ ଦେଇଛେ, ଏତେ ବଢ଼ିଆ ସୁନା ସଂସାରଟେ ଦେଇଛେ, ତ ଭଲସେ କାଏଁ ଯେ ନି ମାନମା, ଭଲସେ କାଏଁ ଯେ ନି ରହମା? ସତ୍ କଥା କି ନି? କମେଣ୍ଟ ମାଧ୍ୟମରେ କହବ। ଆଉ ସବକୁ ମୋର୍ ତରଫରୁ ଦିଲ୍ ସେ ହ୍ୟାପି ନ୍ୟୁ ଇୟର୍ 2024। ଆଉ thank you so much for watching this video. I love YouTube family. Thank you so much. ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଜ୍ଞାପନ 2024ର। ଚାଲ ମିଲମା ବ୍ଲଗ୍ ଭିଡ଼ିଓରେ।